ଏଇଟା ସକାଲୁ ଉଠିକିରି ମୋର୍ ହଜବେଣ୍ଡ ଗାଧି ଗୁଧା ବେଲେ, ସରି, ଗାଧି ଯିବାର ଆଗରୁ ମତେ ଉଠାଲେ, ଆଉ ଯା ମ୍ୟାଗି କରବୁ ବୋଲି। ମୁଇଁ ଶୁଇଥିଲି ତାଲି। ଆଉ ବେଲେ ଝୁମରା ରେତି ରେତି ଯାଇଛେ ରୋଷେଇ ହେଇକିରି। ଏଇଟା ହୋଟେଲ ନିସି ଯେତେବେଲେ ଅର୍ଡର ଦେଲେ ହେଇଯିବା ବୋଲି। ଗାଧି ଯାଉଛନ୍ ଆରୁ ଅର୍ଡର ଦେବେ, ତାପରେ ଫେର୍ ଗାଧିକିରି ଆସୁନ୍ ସାର୍ ରେଡ଼ି ହେଇଥିବାର କଥା। ବେଲେ ନିସି ମୁଇଁ ହେଇଗଲି। ହେଟା ଗାଜର, ସିମଲା ମିର୍ଚ, ପିଆଜ ସବୁ କାଟିକିରି ଭାଜି ଦେଲିନ ଟମାଟୋ ଦେଇକି। ଫାଷ୍ଟ ଭାଜିଦେଲି। ଆଉ ମୁଇଁ ଗୁଟେ ଅଲଗା ଟାଇପ୍ର ମ୍ୟାଗି ବନଉଛେଁ, ଦେଖୁନ୍। ଇଟା ମ୍ୟାଗିକେ ଫାଷ୍ଟ ଟିକେ ଗରମ ପାନି ଦେଇକିରି ବୁତରେଇ ଦେଲି। ଗରମ ପାନି ଦେଇକିରି ଏନ୍ତା କରି ବନାବି ବେଲେ ପୁରା ସୋକ୍ କରିନେଲା ମ୍ୟାଗି ସବୁ ବେଲେ ବହୁତ ପୁରା ଚାଉମିନ୍ ଏନ୍ତା ଲାଗ୍ସି, ବଢ଼ିଆ ଲାଗ୍ସି। ବେଲେ ତାପରେ ଦେଖୁନ୍, ଇଟା ମସଲା ରେଡ଼ି ହେଇଗଲା। ତାପରେ ମ୍ୟାଗି ଦେଇଦେଲି। ଆଉ ଇନ ଦେଇଛେଁ ମସଲା ବେଲେ କାଣା, ଗୋଲମରିଚ ପାଉଡର ଟିକେ ଦେଇଛେଁ ଆଉ ମ୍ୟାଗି ମସଲା ଦେଇଛେଁ, ବସ୍ ଏତ୍କି ନ ଦେଇଛେଁ। ଆଉ ତାପରେ ଏଇଟା ମିକ୍ସ କରିଦେଲି। ଏଥିରେ ଭଲସେ ମିକ୍ସ ନାଇଁ ହୁଏ, ହେଥିର୍ ଲାଗି ମୁଇଁ କଟାର ସ୍ପୁନ୍ ଧରିକି, କଟା ଚାମଚ, ଫର୍କରେ ମିକ୍ସ କଲି ସବୁ, ଏତେ ବଢ଼ିଆ ହେଇଯାସି। ତାପରେ କେଚପ୍ ଦେଇଦେଲି, tomato ketchup, soya sauce, chilli sauce ଆଉ ସେଜୱାନ୍। ସେଜୱାନ୍ ଟିକେ ଦେଲେ ବଢ଼ିଆ ଲାଗ୍ସି। ବେଲେ ପୁରା ଗୋଟା ଗୋଟା ହେଇକିରି ଏନ୍ତା ହେଇଥିଲେ ବଢ଼ିଆ ହେସି। ଆଗରୁ ସେଟାକେ ବୁତରେଇ ଦେଇଥିଲେ। ଆଉ ମ୍ୟାଗି ରେଡ଼ି ହେଇଗଲା, ଦେଖୁନ୍, ସବୁ ଭଲସେ ମିକ୍ସ ହେଇଗଲା ପରେ। ଆଉ ଏନ୍ତା ମ୍ୟାଗି ବନାଇଲେ ବହୁତ ୟମି ଲାଗ୍ସି। ମୁଇଁ ଖାଲି ଭୃସଙ୍ଗା ପତ୍ର ଟିକେ ଦେବାଟା ଭୁଲିଗଲି, ଭୃସଙ୍ଗା ପତ୍ର ଏବେ ତାକୁ ଦେଇଦେଲି ରଡ଼ି ରଡ଼ି। ଏଟା ହୋଟେଲ ନେଇଛେ ଯେ ତମେ ଯେତେବେଲେ ବଲବ ସେତେବେଲେ। ଏଟା ଗାଧିକିରି ଆଇଲେ ଆର୍ ରଡ଼ୁଥିଲେ। ଦେଖୁନ୍, ମ୍ୟାଗି କେନ୍ତା ଦିଶୁଛି, ପୁରା ୟମି। ଟ୍ରାଏ କରବେ, ଦେଖବେ, ବଢ଼ିଆ ଲାଗ୍ସି। ଟିକେ ତମେ ଯେତେବେଳେ ଅର୍ଡର ଦେଇଦେଲ, ହେଇଯିବା। ହେଲା। Hello friends, welcome back to my channel Sambalpuri blogger Nirupama. ଆଉ ଗାଧି ପାଧିକି ରେଡ଼ି। ଆଜି ଦେଖୁନ୍, ଶାଢ଼ୀଟେ ପିନ୍ଧିଛେଁ, ମନ୍ ଲାଗଲା। କେତେ ଦିନ ଏକା ମନ୍ ଲାଗ୍ସି ପିନ୍ଧବାର୍ ଲାଗି। ସେ କପଡ଼ା ଏତେ କାଚିଛେଁ ଏଇଟା। ପାଗ୍ ଟିକେ ଦେଖିଲେ କପଡ଼ା କାଚି ଦଉଛେଁ ଯେ କାଁ କରିବା। ପରିବା ବାଲାଟେ ଡାକୁଛେ, ଯାଉଁ ଦେଖମା କାଣା ଆନିଛି ଯେ। ବାପା ହେଟା ଗଛ୍ କୁଟ୍ କାଣା କାଣା ଆନିକିରି ଜଗାଲେନ, ଦେଖଉଛେଁ ରୁହ। ଦେଖୁନ୍, ଏଇଟା ଗୁଟେ ଜଗେଇଛନ୍ କାଣା ଯେ, ଏଇଟା ମାନେ ସଫା କରୁଛନ୍ ଧୀରେ ଧୀରେ, ଧୀରେ ଧୀରେ କରି। ଏଇଟା ଜଗେଇଛନ୍, ହେଇଟା ଗୁଟେ କାଁ ଗଛ୍ ଜଗେଇଛନ୍। ଆଉ ଏଇଟା ରାସ୍ତା କାମ। ଆଉ ଏଇନ ଏଇଟା ସବୁ ଭଲସେ ଏଇଟା କରିକରି ଶାଗ ଜଗାମି ବୋଲୁଥାନ୍। ଏଇଟା ମାନେ ସବୁ ଇନ ପକା ହେବା, ଇନ ସବୁ ପକା ହେବା। ଆଉ ଇ ଜାଗାରେ ମୁଇଁ ପକେଇ ଦିଅ ବୋଲୁଛେଁ ଯେ ନାଇଁ ବୋଲୁଛନ୍ ବାପା। ଏଇଟାକେ ଇନ ସବୁ ଶାଗ ଝୁନଗା ଦେଖସି ତ ପହେଲା କାଣା ଆନିଛନ୍ ଯେ କରମି ବୋଲଛନ୍। ହେଟା ମାନେ ବି ସବୁ ସଫା କରାବାର ଅଛେ। ପୁଟଲ ଖାଲି ଅଛେ ବୋଲଛନ୍। ଦେଖସି, ଇଆଡ଼େ ଆସବେ କାଏଁ ଯେ? ଏଟା ପୁଟଲ ଆନିଛେଁ, ସରି ଯାଇଥିଲା ନ, 20 ଟଙ୍କା ଦେଲେ, ଅଧା କେଜି 30 ଟଙ୍କା ଯେ 20 ଟଙ୍କା ନେଇଯାଅ ବୋଇଲେ। ଏଟା ଏତ୍କି ନଥିଲା, ଦେଇଦେଲେ। କାବୁଲି ଚନା ବୁତରେଇଛେଁ ବେଲେ ଏଟା କରିଦେମି। ପାତଲଟା ନି ପଚରେ ନ ମୁଇଁ। କରିଦେମି ତରକାରୀ। ତାହେଲେ ଛୋଲେ ଉଲଚି ଦେମି, ବାକି ପୁଟଲ ତ। ଏଟା ଯାଉଛେଁ ପାଖର ଦୁକାନକେ, କିରାନା ଷ୍ଟୋରକେ ଟିକେ ସାମାନ ଗୁଟେ ଯୁଡ଼େ ଆନବାର୍ ଲାଗି। ଅଧା ରାନ୍ଧିଛେଁ, ଭାତ ଡାଲି ହେଲାନ, ଆଉ କାବୁଲି ହେ ଯେନ୍ ପୁଟଲ ନେମି ଭାଜିଦେଲି, ଆଉ କାବୁଲି ଚନାକେ ସିଝେଇ ଦେଇଛେଁ ଟିକେ। ଆଲୁ ଚନା ସିଝେଇ ଦେଇଛେଁ, ରାଇସ୍ ପାଖେ ଏକା ଅଛେ। ଛୋଟିଆ ମୋଟିଆ ସାମାନ ଦୁଇଟା ନେବାର ଅଛେ। ଆଉ ଏଟାକେ ଆଜି ଟିକେ ଭଲ୍ ଲାଗୁଛେ, କାଲି ବ୍ଲଡ୍ ଟେଷ୍ଟ ମାନେ ସବୁ କରିଛେଁ, ୟୁରିନ୍ ଟେଷ୍ଟ ସବୁ ଟେଷ୍ଟ ମାନେ କରାହେଇଛେ, ବ୍ଲଡ୍ ଟେଷ୍ଟ। ଆଜି ରିପୋର୍ଟ ଆସିଲେ ଫେର୍ କାଣା ବାହାରବା ବୋଲେ ଡକ୍ଟରଙ୍କ ପାଖକେ ନେବାର ଅଛି। ହେଲେ ଅଲ୍ଟ୍ରାସାଉଣ୍ଡ ଟିକେ ବି କରବାକେ ପଡ଼ବା ଭଲିଆ ଲାଗଲାନ। ଆଉ ଗଲେ ଦେଖାମି କାଣା କାଣା କେତେ କେତେ ରାନ୍ଧଲିନ। ଆଉ ନାସ୍ତା ତ ଏଇ ବିସ୍କିଟ୍ ଟିକେ ଖାଇଲା, ଆଉ ଏଇଟା ମୋର୍ ଲାଗି ପିଠା କରିଥିଲି, ବିରି ବତୁରେଇଥିଲି ଯେ, ବୋଇଲେ ପିଠା ଟିକେ ଖାଇଛେ। ଏ ଦେଖୁନ୍, ଇନ ଏକା ଦୁକାନ ଅଛେ ବାଟେ ବାଟେ। ବର୍ଷା ହେବା ଭଲିଆ ଲାଗଲାନ, କପଡ଼ା କାଚି ଦେଇଛେ। ଦେଖୁନ୍, ହେ ଛୋଟିଆ ମୋଟିଆ ଦାଲି ଟିକେ, ଦାଲି ଅଧା କିଲୋ ଆନଲି। ନୁନ୍ ସରିଗଲା, ମୁଇଁ ଅଧା ନଥିଲା, ମୁଇଁ ନି ଦେଖିଥେଁ, ବେଲେ ଏଟା ନୁନ୍ର ଲାଗି ଯାଇଥିଲି। ଆଉ ଗୋଟେ ଅଜବାଇନଟେ ଆନିଛେ, ତାର୍ ଲାଗି କାଣା କାଣା କଲେ ଅଜବାଇନ ହେସି ଥିଲା, ଦେଖିଲେ ଯେ ଆନିଛେ। ଆଉ ଏଇଟା ପାଖେ ଘର ଦେଖୁନ୍, ହେଟା ଦୁକାନ, ଏଟା ପଲେଇ ଆସ୍ଲୁନ। ବର୍ଷା ହେଇଗଲା, ବର୍ଷା ପଡୁଛେ, କପଡ଼ା ଶୁଖା ହେଇଛେ। ଏଟା ଦୁକାନ, ଆଉ ଏଇଟା ଦେଖୁନ୍, ଏଇଟା ଆମେ ଯେନ୍ ରହେସୁଁ ଘରଟା, ତାର ମାନେ ବ୍ୟାକ୍ ସାଇଡ୍ ୱିଣ୍ଡୋ ହେଟା ଯେନ୍ ଅଛି। ସାଡ଼େ କିନ୍ଦ୍ରିକେ ଯିବାରେ ପଡ୍ସି ଖାଲି। ଏଇଟା ଡାଲି ରଖିଦିଛେଁ, ଭାତ ସାଡ଼େ ରଖିଛେଁ, ଡାଲି ପରଜି ଦେଲିନ। ଆଉ ଗୋଟେ ଶାଗ, ମୂଲା ଶାଗ ରାନ୍ଧମି। ଏଟା ଆଲୁ ଚନା ବସେଇଛେଁ ବେଲେ ମସଲାଟା କଷି ଦଉଥିସି, ସେଟା ସିଟି ଦଉନ୍ ଦଉନ୍ ବୋଲୁଛେ। ଏଟା ଦହି ଟିକେ ବି ଆଗ୍କେ ନେଇଯିମି ବୋଲୁଥିଲି ଯେ ବର୍ଷା ହେଲା, ଏନ୍ତା ପଲେଇ ଆସ୍ନି, ହେ ଦୁକାନେ ନି ଥାଇ। ବର୍ଷା ଦେଖୁନ୍ କେତେ ନି କେତେ ହେଇଗଲା ପୁରା। କପଡ଼ା ସବୁ ଇନକେ ଧରି ଆସ୍ଲୁ ଏଇଟା। ବର୍ଷା ତ ଛାଡ଼ବାର୍ ନାଁ ନି ଧରବାର୍ ରେ ବୁଆ, 3 ବାଜିଲାନ ଦେଖୁନ୍ ବର୍ଷା କେନ୍ତା ରୁକୁଛେ। ମୁଇଁ ଆଉ ଲୋରି ବାହାରେ ବସିକି ଦେଖୁଛୁ। ଏ ପାନି ଛିଚୁଛେ। ଏଇଟା ଲୋରି ଲାଗି ସନ୍ଧ୍ୟାରେ ପିଠା କରିଦେଇଛେଁ। ପିଠା ଆଉ ସେଜବାନ ଖାଇମି ବୋଲେ ଛୋଟ ଛୋଟ ଗୋଲ ଗୋଲ କରି ଏନ୍ତା କରି କଲେ ଭଲ୍ ଲାଗ୍ସି, କ୍ରିସ୍ପି କରି କରିଦେବା ବୋଲେ ସଫ୍ଟ ଲାଗୁଥିଲା ବେଲେ ଗରମ ଗରମ କରିଦଉଛେଁ ଖାଇବା ବୋଲି। 6:30, 7 ବାଜିଥିଲା ବୋଧେ। ଏଇଟା ପେଟ୍ ଚିଆଁ ଲେଖା ତ ନି ଦେବାର୍ ଇଆଡ଼୍ ସିଆଡ଼୍ କିଛି ଜିନିଷ୍। ଟେଷ୍ଟ ମାନେ କରାହେଇଛି। ସେଦିନ ପେଟ୍ ଚିଆଁଉଛି ବୋଲେ ଏଇଟା ଖାଲି ନର୍ମାଲ୍ ଜିନିଷ୍ ମାନେ ଇହାଦେ ମାସେ 2 ମାସ ଆଉ କିଛି ମ୍ୟାଗି ପାସ୍ତା କିଛି ନି ଦିଏଁ ତାକେ। ସାଧା ଜିନିଷ୍ ମାନେ ଖାଇବା, ରୁଟି ସବୁ ଜିନିଷ୍ ମାନେ। ଆଜିର ବ୍ଲଗ୍କେ ଇନ ଏଣ୍ଡ କରୁଛେଁ friend. Please like and subscribe କରିଦେବେ ଆଉ ସେୟାର କରିଦେବେ। ଆଉ ବେଶୀ ନି ଆଗକେ ରାତିରେ ବ୍ଲଗ୍ ବନେଇ ନି ପାରିଲିନ, ତାର ପେଟ୍ ଚିଉଁଛେ, ସେ ରଡୁଛେ ନ 24 ଘଣ୍ଟା, ବେଲେ ଇଆଡ଼୍ ସିଆଡ଼୍ ହେଇକି ନି ବନେଇ ପାରିନ। ପ୍ଲିଜ୍ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। Bye bye, good night.